ଆକ୍ଚୁଆଲି ମୋର୍ ବହେନ୍ ମାନେ ରାଗୁଥିବେ ମତେ, ଖାଲି ପିଲାମାନଙ୍କର ଲାଗି ଗାଇଲେ ବୋଲିକରି। ଇଥରେ ଇ ଗୀତ ଟୁକେଲ ମାନଙ୍କର ଲାଙ୍ଗୁଏଜରେ ବାହାର, ମାନେ ଟୁକେଲ ମାନେ ଗାଇଛନ୍। ତୁଇ ଦେଖୁଥିବୁ ଗା, ତୁଇ ପସ୍ତଥିବୁ ଗା, ତୋର ପରାର ପିଲା ଗୁଟେ କରମି ସେଟିଂ। ବହୁତ ଜଲଦି ଆସବା। ଓ ମାଇ ଗଡ୍। ତାକର୍ ଲାଗି ଗୁଟେ ଗୁରୁ ମନ୍ତ୍ର। ତାକର୍ ଲାଗି ଗୁଟେ ଗୁରୁ ମନ୍ତ୍ର। ତମେ ଯେନ୍ନୁ ଧୋକା ଖାଇଛ, ଯେନ୍ ପଡ଼ାରୁ ଧୋକା ଖାଇଛ, ଯେନ୍ ଗଲିରୁ ଧୋକା ଖାଇଛ, ସେନୁ ଆର୍ ଗୁଟେ ପଟାବ। ଆକ୍ଚୁଆଲି ତମେ କୋଲକାତା ରାତି ଧୋକା ଖାଇବ ଆର୍ ବିଜେପୁରେ ପଟାବ ଯେ କିଏ ଦେଖବା? ନାଇଁ କେଁ? ତମେ ତାର ଗଲି ପାଖେ ପଟେଇଥିବ, ଡେଲି ଯଦି ତମର ନୂଆ ଗର୍ଲଫ୍ରେଣ୍ଡକେ ତମର ବୁଲେଟର ପଛାଡ଼େ ନଉଥିବ ବେଲେ ତମର ପୁରୁଣାଟା ଦେଖିକରି ଡେଲି ପାୟର ରକତ ଶୁଖୁଥିବା। ନାଇଁ କି ନାଇଁ? ଆର୍ ତମର ବୁଲେଟର ସିଟ୍‌କେ ଦେଖିକରି କହବା, କେନ୍ ଦିନେ ଥିଲା ମୋର୍ ଲାଗି ସିଟ୍, ଆଜି ନୂଆଟା ଗୁଟେ ହେଇଯାଇଛେ ଫିଟ୍, ଫିଟ୍, ଯାଉଛେ କରମି ସୁସାଇଡ୍। ଆଚ୍ଛା, କେ କେ ସୁସାଇଡ୍ କରିଛ, ହାତ ଟେକ। ସୁସାଇଡ୍ କେହି ନି କରବା? ମୁଇଁ ଡେଲି ତିନ୍ ଥର କରସି ସୁସାଇଡ୍। ମୁଇଁ ଡେଲି ତିନ୍ ଥର ସୁସାଇଡ୍ କରସି। ସୁସାଇଡ୍ ବେଲେ କାଁଟା? ସୁଇ କରି ସାଇଡ୍। ମାନେ ନାଇଁ ତ ସୁଇ କରି ଇଟ୍ ଗୁଟେ ବେଟି ଦେବ, ସୁସା ଇଟ୍। ନାଇଁ କେଁ? ହେତେଲେ ମୁଇଁ କହେସି, ହାୟ ରେ ବେବଫା ମାଲି, ତୋର୍ ଲାଗି ବରବାଦ୍ ମୁଇଁ ହେଲି, ଭୁଲି ନାଇଁ ପାରୁ ମତେ ରେ, ତୋର୍ ହର୍ ଖ୍ୱାହିଶକେ ପୂରା କରୁଥିଲି। ଏଇଟା ଆକ୍ଚୁଆଲି ମୋର୍ ଭାଇମାନଙ୍କର ପୁରା ମନର କଥା। ବହୁତଟେ ଭାଇମାନଙ୍କର ସାଙ୍ଗେ ଏନ୍ତା ଘଟିଥିବା ସିଓର। ହେଥିର୍ଲାଗି ମୁଇଁ ଇ ଗୀତ ବନାଲି ଆର୍ ମୋର୍ ଭାଇମାନେ ଏତେ ପ୍ୟାର ଦେଲେ, ଆଜି ଗୀତ ଯାଇକରି 90 ମିଲିୟନରେ ପହଞ୍ଚିଛେ। ଓ ମାଇ ଗଡ୍! Ready? Ready, one, two, one, two, three, four. ଭୋଲି ଭାଲି ଦିଲ୍ ବାଲି ଲେଖେ ଲାଗିଛୁ, ଦୁନିଆର ପିଲାକେ ତୁଇ ସେଟିଂ କରିଛୁ। ଏ ଭୋଲି ଭାଲି ଦିଲ୍ ବାଲି ଲେଖେ ଦିଶୁଛୁ, ଦୁନିଆର ପିଲାକେ ତୁଇ ସେଟିଂ କରିଛୁ। ଭୋଲି ଭାଲି ଦିଲ୍ ବାଲି ଲେଖେ ଲାଗୁଛୁ, ଦୁନିଆର ପିଲାକେ ତୁଇ ସେଟିଂ କରିଛୁ। ଜାନି ଗଲି ଗୁରି ତୋର ଚଲନ, ତୋତେ ବ୍ରେକଅପ୍ କରୁଛେଁ ରେ ଧନ। ଏ ଜାନି ଗଲି ଗୁରି ତୋର ଚଲନ, ତୋତେ ବ୍ରେକଅପ୍ କରୁଛେଁ ରେ ଧନ। ତୁଇ ଦିନେ କି ଦୁଇ ଦିନ ଖାଲି କରିଥା ୱେଟିଂ। ତୁଇ ଦେଖୁଥିବୁ ଗା, ତୁଇ ବସୁଥିବୁ ଗା, ପରା ଟୁକେଲ୍ ଗୁଟେ କରମି ସେଟିଂ। ତୁଇ ଦେଖୁଥିବୁ ଗା, ତୁଇ ବସୁଥିବୁ ଗା, ତୋର ପରା ଟୁକେଲ୍ ଗୁଟେ କରମି ସେଟିଂ। ହାୟ ରେ ବେବଫା ମାଲି, ତୋର ଲାଗି ବରବାଦ ମୁଇଁ ହେଲି, ଭୁଲି ନାଇଁ ପାରୁ ମତେ ରେ, ତୋର ହର ଖ୍ୱାହିଶକେ ପୂରା କରୁଥିଲି। ହାୟ ରେ ମତଲବ ବାଲି, ତୋର ଲାଗି ବରବାଦ ମୁଇଁ ହେଲି, ତୋର ପାଇଁ କନ୍ଦା ବି ତୋତେ, ଇଟା ତୋର ଠାନେ ମୁଇଁ ଚେଲେ ଲଗାଲି। ଜାନି ଗଲି ଗୁରି ତୋର ଚଲନ, ତୋତେ ବ୍ରେକଅପ୍ କରୁଛେଁ ରେ ଧନ। ଏ ଜାନି ଗଲି ଗୁରି ତୋର ଚଲନ, ତୋତେ ବ୍ରେକଅପ୍ କରୁଛେଁ ରେ ଧନ। ଇହାଦେ ମୋର୍ ଭାଇମାନେ ସବେ ଗାଇବେ। ତୁଇ ଦିନେ, ତୁଇ ଦିନେ। ତୋର ପରା ଟୁକେଲ ଗୁଟେ କର୍ମି ସେଟିଂ ସମସ୍ତେ ମିଶିକରି। ତୋର ପରା ଟୁକେଲ ଗୁଟେ, ତୋର ପରା ଟୁକେଲ ଗୁଟେ। ତୁଇ ଦେଖୁଥିବୁ ଗାଁ, ତୁଇ ବସୁଥିବୁ ଗାଁ, ତୋର ପରା ଟୁକେଲ ଗୁଟେ କର୍ମି ସେଟିଂ। ଏ, ତୁଇ ଦେଖୁଥିବୁ ଗାଁ, ତୁଇ ବସୁଥିବୁ ଗାଁ, ତୋର ପରା ଟୁକେଲ ଗୁଟେ କର୍ମି ସେଟିଂ। ଦେଖିକରି ପଇସାବାଲା, କରୁଥିଲୁ ଲେଲା, ପଇସା ପତର ସରିଗଲା କେ, ତୁଇ ପଟାଲୁ ଆର୍ ଗୁଟେ ପିଲା। ମୋର ଦାବିଲୁ ବାଲା, କାହିଁ ବାବୁରେ ମଲେଲା, କେତେ ଭଲ ପାଉଥିଲି ରେ, ସବୁ ଜାଣିଛେ ଗାଁ ଉପର ବାଲା, ସବୁ ଜାଣିଛେ ଗାଁ। ସମସ୍ତେ ଉପରକେ ଦେଖିକରି, ସବୁ ଜାଣିଛେ ଗାଁ ଉପର ବାଲା, ଜାନିଗଲି ଗୁରି, ତତେ ବ୍ରେକଅପ୍ କରୁଛେଁ ରେ। ତୁଇ ଦିନେ, ତୁଇ ଦିନେ। ମୁଇଁ ଯେତେବେଲେ ଗାଇଲି, ଏଟା 2019-20 ଥିଲା, ସେ ଟାଇମରେ 4G ଚାଲିଥିଲା। ଇହାଦେ 5G ଚାଲିଛେ। 4G ଲାଗି 2 ଦିନ ଲାଗୁଥିଲା, 5G ରେ ମାତ୍ର 1 ଦିନ। ତୁଇ ଦିନେ ଖାଲି 1.5 ଦିନ ଖାଲି କରିଥା ୱେଟିଂ। ତୁଇ ଦେଖୁଥିବୁ ଗାଁ, ତୁଇ ପସ୍ତଥିବୁ ଗାଁ, ତୋର ପରା ଟୁକେଲ ଗୁଟେ। ଆକ୍ଚୁଆଲି, ମୋର୍ ବହେନ୍ ମାନେ ରାଗୁଥିବେ ମତେ, ଖାଲି ପିଲାମାନଙ୍କର ଲାଗି ଗାଇଲେ ବୋଲିକରି। ଇଥରେ ଇ ଗୀତ୍ ଟୁକେଲ ମାନଙ୍କର ଲାଙ୍ଗୁଏଜରେ ବାହାର, ମାନେ ଟୁକେଲ ମାନେ ଗାଇଛନ୍। ତୁଇ ଦେଖୁଥିବୁ ଗାଁ, ତୁଇ ପସ୍ତଥିବୁ ଗାଁ, ତୋର ପରାର ପିଲା ଗୁଟେ କରମି ସେଟିଂ। ବହୁତ ଜଲଦି ଆସବା। ଓ ମାଇ ଗଡ୍। ତୁଇ ଦେଖୁଥିବୁ ଗାଁ, ତୁଇ ପସ୍ତଥିବୁ ଗାଁ, ତୋର ପରା ଟୁକେଲ ଗୁଟେ କରମି ସେଟିଂ। ତୁଇ ଦେଖୁଥିବୁ ଗାଁ, ତୁଇ ପସ୍ତଥିବୁ ଗାଁ, ତୋର ପରା ଟୁକେଲ ଗୁଟେ କରମି ସେଟିଂ। ତୁଇ ପରା ଟୁକେଲ ଗୁଟେ କରମି ସେଟିଂ, ତୋର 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 ପରାର, ପରାର, ତୋର ପରା, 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 ତୋର ପରାର, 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 ତୋର ପରା ଟୁକେଲ ଗୁଟେ ମୁଇଁ କରମି ସେଟିଂ। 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 ତୋର ପରା ଟୁକେଲ ଗୁଟେ। ତୋର ପରା ଟୁକେଲ ଗୁଟେ ମୁଇଁ କରମି ସେଟିଂ।